ବାପା, ଯେନ୍ ପ୍ରକାର ଲମ୍ବା ଘିଚା ଘିଚୁଛ, ଜୀବନ ଉଡ଼ି ଯିବା ରେ ବାବୁ। ସତେ କେଁ? ଏ ଫୁଟି ଯିବା। ନାଚବାଟା ଦେଖିଲେ ଏମିତି କର ନଚାବ କେଁ ହୋ? ଗୋଟେ ମୋହର ପିନ୍ଧଲି। ଆଉ ଯାଇ। ତମେ ତ ଜାଣିଛ। ଫିର ବି ଘାଟୁଛ। ଆଜ୍ଞା, ସତ୍ କଥା। ମୋର୍ ନାଁ ହେଲା ଆଜ୍ଞା ହାଡୁ। ମୁଇଁ କାହାକେ ନି ଛାଡୁ। ମୋର୍ ନାଁ ହାଡୁ, ଲୋକ୍ ବୋଲସନ୍ ମୋକେ ପକାନ ପାଡୁ। ଆକ୍ଚୁଆଲି ଆଜ୍ଞା, ମୋର୍ ନାଁ କେନ୍ତା କରି ହାଡୁ ପକାନ ପାଡୁ ହେଲା। ମୁଇଁ ଗୁଟେ ଏକ୍ସପେରିମେଣ୍ଟ କଲି। ପେନିନେ ପାଡଲି ଭୁକ୍ ଭୁକି ମାରବା କି ନି ବୋଲି। ଯେନ୍ ପେନିନେ ମୁଇଁ ପାଡଲି, ଭୁକ୍ ଭୁକି ତ ଭୁକ୍ ଭୁକି, ହେଥିରେ ମାଛ୍ ମାନେ ମରିଗଲା। ଆଚ୍ଛା। ସତେ। ଏ ଫୁଟି ଯିବା। ଫେର୍ ଆଜ୍ଞା, ମୁଇଁ ଭାବଲି କି ବିହା ବି ହେବାର କଥା। ମ୍ୟାଜିକ୍ ଗୁଟେ ଆନଲି, ଅଲଗା ପିଲା କାଜେ ପଲାଲା। ସବ୍ ଜାନୁଛେଁ ମୁଇଁ। ଇନଷ୍ଟାଗ୍ରାମ କି କେଁ ଗ୍ରାମ ଯେ, ହେତି ତାକର ଲଭ୍ ଚାଲିଥିଲା କି ନାଇଁ? ଆମେ ନାଇଁ ଜାନବା ଲୋକ୍। ସେଥିପାଇଁ ମୁଇଁ ଭାବିଲି, ଆମକେ ଭୋଲା ଦା ବୋଲେ ଧୋକା ଖାବାର ନାଇଁ ନା। ଆକ୍ଚୁଆଲି ଭରସା ହେଲେ କାହାକେ କରବ ଆଜ୍ଞା? ଜଣେ ଲୋକକେ ଭରସା କଲେ ନିନି ଡ୍ରମ୍ ନେ ମାରି କରି ତପି ଦଉଛନ୍। ଆର୍ କାହାକେ ଭରସା କରବ ବୋଲେ ସେ ଖଡ଼ ପାଖେ ନିକ ଢେଲି ଦଉଛନ୍। ଆରେ କଲାକାର ଷ୍ଟାର ୟୁଟ୍ୟୁବ ଚ୍ୟାନେଲର କଥା ତ ଛାଡ଼, କମେଣ୍ଟ କଲେ ବି ରିପ୍ଲାଏ ନି। ଆର୍ ବଲଥି ଯେ ଲାଇକ୍, ସେୟାର, ଲାଇକ୍, ସେୟାର। ବାଇଗନ୍। ଯେ ଆଜ୍ଞା, ଗୀତ ଗୋଟେ ଗାଇସି ନାଇଁ କି? Let's go! Yes. ପରା ପରା ଗଲି ଗଲି ବୁଲୁଥିସି, ଲାଇନ ମରା କାମ କରୁଥିସି। ଆଚ୍ଛା, ଆଚ୍ଛା। ଡାଇରେକ୍ଟ ଯିମା। ପରା ପରା ଗଲି ଗଲି ବୁଲୁଥିସି, ଲାଇନ ମରା କାମ କରୁଥିସି। ପରା ପରା ଗଲି ଗଲି ବୁଲୁଥିସି, ଲାଇନ ମରା କାମ କରୁଥିସି। ପରା ଗଲି ଗଲି ବୁଲୁଥିସି, ଲାଇନ ମରା କାମ କରୁଥିସି। ଧରା ପଡଲେ ମତେ ଦେସନ୍ ମାଡ଼, ମାର୍ ଖାଇଲେ ଭାଇ ଭାଗସି ପାଡ଼। ଧରା ପଡଲେ ମତେ ଦେସନ୍ ମାଡ଼, ମାର୍ ଖାଇଲେ ଭାଇ ଭାଗସି ପାଡ଼। ଏଥିର୍ ଲାଗି ଗେଟଅପ୍ ମୁଇଁ ଚେଞ୍ଜ କରମି। ତମେ ଜାନିଥ ହୋ, ଶୁନିଥ ହୋ, ମୁଇଁ ହାଡୁ ପରେ ସତେ ବାବା ହେବି। ଜାନିଥ ହୋ, ତ ଶୁନିଥ ହୋ, ମୁଇଁ ହାଡୁ ପରେ ସତେ ବାବା ହେବି। ଆଚ୍ଛା, ଆଚ୍ଛା। ପଲେଇ ଯାଉଥିଲି ନା। ଆକ୍ଚୁଆଲି ଆଜ୍ଞା, ଲୋକ୍ କହେସନ୍ କି ଧୋକା ମାନେ କାଣା? ହୋରେ ବେଟା, ଧୋକା ମାନେ ହେଲା ବିଶ୍ୱାସ। ବିଶ୍ୱାସ ହିଁ ଧୋକା ହେ। ଏତ୍କି ଭଲ ପାଉଥିଲି ମୁଇଁ ଜଣେ ଲୋକକେ ବୁଆ, ସେ ପଳେଇ ଗଲା ଯେ ଏବେ କେନ୍ତା କରି ରହିମି ବୋଲୁଛେଁ ମୁଇଁ। ଆଚ୍ଛା। ଆନ୍ଧ୍ରା ଯିବି ବୋଲିକରି ଭାବଲି, ଚାର୍ ପାଞ୍ଚଟାକେ ଆନ୍ଧ୍ରାକେ ନେଲି ଇଟ୍ ବନାବାର ଲାଗି। ତୁଇ ଠକୁଛୁ ବୋ। 1 ଫୁଟ ଯିବା ହାଇଦ୍ରାବାଦ ଧାରି କରି ପଲାରିଲି। ଆଚ୍ଛା, ଆଚ୍ଛା। ହେ ମାନେ ଇଟା ବନାବାଟା ଛାଡ଼ି କରି ବୁଡ଼ା ବୁଡ଼ି ହେଇକରି ପାଲାଲା। ହେ ଦିନ ମୁଇଁ ଭାବଲି, ଆମର ଓଡ଼ିଶା ନେ ଯାଇକରି ଚାଟନି ବିକବି ବୋଲି। ଟେକ୍ନୋଲୋଜି। ଚାଟନି ବିକଲି, ଲଖନ ତ ଯେନ୍ତା ଉଧାର ଖାଇଦେ ଯେ ପଇସା ନି ଦେବାର ନା। ହେଥିର୍ ଲାଗି ମୁଇଁ ବାବା ହେବି, ହାଡ଼ୁ ବାବା। ବାଇଗନ୍। ସବକେ କରବା କାବା। ଆର୍ ଯେନ୍ତା 2 ଦିନ ଇନଷ୍ଟାଗ୍ରାମ ନେ ଭାଇରାଲ ନି ହେଲା, ହେନ୍ତା ମୁଇଁ ବି ଗୋଟେ ଧରିକି ପଲାବି ଆରେ। ଜେସି ଟିକେ ବାବା ଗେଟଅପ୍ ନେ ଆବାକେ ପଡ଼ବା। ବଜା ଟିକେ ଯିବା। ବାବା ବାଲା। ବାବା ବାଲା। ବାବା ବାଲା। ମୁକେ ଦେଖସି ଭୋକଡ଼ୋ।